ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର, ଜୟ ମା ଭୁବନେଶ୍ୱରୀ, ହ୍ୟାପି ନ୍ୟୁ ଇୟର୍। ଆଉ ଆଜି ଆପଣମାନେ କେନ୍ତା କରି ଭୁଜି ଭୁଜା କଲେ, କେନ୍ତା କେନ୍ତା ମଜା କଲେ, ଏ ସବୁ କହେବେ ଟିକେ। ଆମେ ଭୁଜି ଭୁଜା ନେଇ କରି ଘରେ ଘରେ ନିଜେ ନିଜେ ନ୍ୟୁ ଇୟର୍‌ର ମଜା ଉଠାଲୁ। ତ ନ୍ୟୁ ଇୟର୍‌ର ମଜା ମାନେ କାଣା? ଖାଲି ଖାଇବାର୍, ପିଇବାର୍, ବୁଲବାର୍ ତ ଆଉ କାଣା? ନହେଲେ ସବୁଦିନ ନୂଆ ବର୍ଷ ସବୁଙ୍କର୍ ଲାଗି ଲାଗି ରହିଥାଉ। ଆଉ ସବୁଦିନ ସମସ୍ତଙ୍କର୍ ନୂଆ ବର୍ଷ ହେଇଥାଉ। ଆଉ ସଭେ ଖୁସିରେ ରହୁନ୍। ଆଉ ଆଜି ଆମେ ଇଭିନିଂରେ କାଣା କରିଛୁଁ ଯେ ମୁଇଁ ଦେଖେଇ ଦଉଛେଁ। ମୁଇଁ କରିଛେଁ ଗ୍ରୀନ୍ ପୁରୀ, ପାଲକ୍ ପୁରୀ, ରାଜମା, ସିଙ୍ଗଡ଼ା, ମିଠା। ତ ଆମେ ଏବେ ଇଟା ଇଭିନିଂରେ ବନେଇଛୁଁ, ଆଉ ଏବେ ଆମର୍ ଇଟା ଖାଏମୁ। ଆଉ ନନଭେଜ୍ କିଛି ଆମେ ଆଜି ନୂଆ ବର୍ଷରେ ନାଇଁ କରି। ଇଥର ନନଭେଜ୍ ନାଇଁ କରୁ ବୋଲି ଆଗରୁ ଡିସାଇଡ଼୍ କରିଥିଲୁ। ତ ଦେଖୁନ୍, ମୁଇଁ କାଣା କାଣା ବନେଇଛେଁ ଯେ। ଦେଖୁନ୍, ଇଟା ପାଲକ୍ ପୁରୀ, ପୁରା ଗ୍ରୀନ୍ ଗ୍ରୀନ୍ ଆଉ ବଢ଼ିଆ କ୍ରିସ୍ପି ହେଇଛେ। ତ ଇଟା ଏନ୍ତା ବଢ଼ିଆ ହେଇଛେ। ଆଉ ରାଜମା, ସିଙ୍ଗଡ଼ା, ମିଠା ଆଉ ବରା। ତ ଏବେ ଆମେ ଇଟା ଖାଏମା ଆଉ ଏନ୍ଜୟ କର୍ମା। ଇଟା ଦେଖୁନ୍, କେନ୍ତା ମୁଇଁ ଯାଇକରି ବସିକରି କୁଟୁଛେଁ ଯେ, ଏବେ କୁଟବାର୍ ଆରମ୍ଭ କଲିନ ବଏଲେ ଖାଏବାର୍ ଆରମ୍ଭ କଲିନ। ଖାଇଦେସିନ ବଏଲି, ଆର୍ ଇଟା ବନେଇ ବୁନା ସାଇଲି, ଗରମ ଗରମ ଖାଇଦଉଛେଁ। ହେନେ ଟିକେ ବସଲେ ମତେ ଭଲ୍ ନି ଲାଗେ ଯେ, ଅନ୍ଧାର୍ ଅନ୍ଧାର୍ ଲାଗୁଛେ, ହେଥିର୍ ଲାଗି ଇଆଡ଼କେ ଆଗ୍କେ ପଲେଇ ଆଉଛେଁ। ଇଟା ଟିକେ ଇନେ ବସ୍ମି, ଫେର୍ କିଏ ଗୁଟେ ଡାକୁଛନ୍ ଆମର୍ ଆଜ୍ଞାକେ, କିଏ ଗୁଟେ ଆଇଲେ ନ କେଁ ଡାକୁଛନ୍। ତ ମୁଇଁ ଖାଇଦେସି ଆରୁ ରଖ୍ସି, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍।